ଆପଣମାନଙ୍କର ପାଖେ କମ୍ପଲସରି ବ୍ୟାଙ୍କରେ ତ ପାସବୁକ୍ ଅଛେ ଆଜ୍ଞା। ଆଉ ଇ ଭିଡ଼ିଓଟା ଆପଣମାନେ ନିହାତି ଇ କାମଟା କରବାକେ ପଡ଼ବା। ଆପଣମାନେ ଜାଣିଛନ୍, ସରକାର ନିର୍ଦ୍ଦେଶ କ୍ରମେ RBIର ତାର ଗାଇଡ଼ଲାଇନ୍ ହିସାବେ ଆପଣକେ ସବୁବେଲେ ଇ କାମ ହଇରାଣ ହେବାକେ ପଡ଼ୁଛେ। ଆଉ ଏଥର ଆପଣମାନେ ବିନା ବ୍ୟାଙ୍କକେ ଯାଇକରି ଆପଣ ଇ କାମଟା କରିପାରବେ, ଯେନ୍ କାମ କି ଆଜିର ଭିଡ଼ିଓରେ ମୁଇଁ ଆପଣକେ ଜଣାଇଦେବି। ଆରାମସେ ନିଜର ମୋବାଇଲରେ ଆପଣମାନେ ସବୁ କିଛି କରିପାରବେ। ଅଲରେଡ଼ି ମୁଇଁ ଏଇଟା କରି ସାରଲି ନା, ଆର୍ ଆପଣମାନେ ବି ନିହାତି ଇ କାମ ସବୁ କରବା କଥା ହେ, କାଁ ଯେ ଆପଣମାନେ ନିହାତି ଜାଣିଥିବେ ବୋଲେ ଆପଣଙ୍କର ଅସୁବିଧା ନାଇଁ ହୁଏ। ଆସନ୍, ମୁଇଁ ଆପଣକେ ମେସେଜଟା ଟିକେ ଦେଖାଇ ଦଉଛେଁ। ମେସେଜ ଦେଖିଲା ପରେ ଆପଣ ଜାଣିପାରବେ, ତାପରେ ଆପଣ ସେ କାମଟା ନିହାତି ଭାବରେ କରିପାରବେ। ତାର ଆଗରୁ ଯଦି ଆପଣମାନେ ଆମର ଚ୍ୟାନେଲକେ ନୂଆ କରି ଭିଜିଟ୍ କରିଥିବେ, ନିହାତି ଚ୍ୟାନେଲକେ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ ଆଜ୍ଞା। ଆପଣମାନଙ୍କର ପହଲା ସ୍କ୍ରିନ୍ର ସାମ୍ନାରେ ଦେଖିପାରୁଥିବେ, ମୁଇଁ ଯାହାକି କରିଛେଁ ଅଟଲ ପେନସନ୍ ଯୋଜନା, ଯେନ୍ଟାକି ବୁଢ଼ା ବୁଢ଼ୀ ହେଲେ 60 ବର୍ଷ ହେଲା ସମୟରେ ପଇସା ମିଲବା। ତ ଆପଣଙ୍କର ବୟସ ହିସାବେ ସେଟା ପଇସା କଟସି ଆଜ୍ଞା। ଆର୍ ଅଟଲ ପେନସନ୍ ଯୋଜନା ଯେତେ ବି ଆଜ୍ଞାମାନେ କରିଛନ୍, ସେମନକେ ଇ-KYCଟା ବାଧ୍ୟତାମୂଳକ ଅଛେ ଆଜ୍ଞା। ଅଟଲ ପେନସନ୍ ଯୋଜନା ଯେତେ ବି କରିଛନ୍, ଆଧାର ସିଡ଼ିଂଟା କରବାଟା ଆପଣକେ ବାଧ୍ୟତାମୂଳକ। ଆପଣମାନେ ଜାଣିଛନ୍, ଆର୍ କେତେ ଦିନ ଗଲେ ଆପଣ ଯଦି ବାହା ହେବେ ବୋଲେ ଆପଣକେ ବି ଆଧାର ସିଡ଼ିଂ କରବାକେ ପଡ଼ବା ଆଜ୍ଞା। ଏନ୍ତା ଗୁଟେ ଟାଇମ୍ ଆସବା। ଆଉ କେତେ ଦିନ ଗଲେ ଆପଣଙ୍କର ଯେନ୍ ଜମି ଅଛେ ଆଜ୍ଞା, ଆପଣଙ୍କର ଜମିକେ ବି ଇ-KYC କରବାକେ ପଡ଼ବା ଆଜ୍ଞା। ଇ କଥା ଗୁଟେ ବି ମନେ ରଖିଥନ୍, ଦିନେ ନା ଦିନେ ଆପଣଙ୍କର ଜମିକେ ବି ଆଧାର ଲିଙ୍କ୍ କରବାକେ ପଡ଼ବାଟା ବାଧ୍ୟତାମୂଳକ ହେବା ସରକାର ତରଫରୁ। ଠିକ୍ ସେ ଭଳିଆ ପ୍ରତ୍ୟେକ ଜାଗାରେ ଆପଣଙ୍କୁ ଇ-KYC କରବାକେ ପଡ଼ୁଛେ। ଆପଣ ଦେଖି ପାରୁଥିବେ ସ୍କ୍ରିନ୍ର ସାମ୍ନାରେ, ଯେନ୍ଟାକି ଆମର ଅଟଲ ପେନସନ୍ ଯୋଜନା କରିଥିବା ଯେନ୍ଟା ଲେଖା ହେଇଛେ "Complete Aadhaar seeding in your APY" କୁହାଯାଉଛେ। ତ ମତେ ଯେନ୍ଟା ଲିଙ୍କଟା ଦିଆଯାଇଛେ, ମୁଇଁ ଏନେ କ୍ଲିକ୍ କରି କରି ଯେନ୍ଟା କଣ୍ଟିନ୍ୟୁ ଉପରେ କ୍ଲିକ୍ କରୁଛେଁ। ଆପଣ ସାମ୍ନାରେ ମୋବାଇଲରେ ଏଇ ଭଳିଆ ରିଡାଇରେକ୍ଟ ହେଇଯିବା। ତ ଆପଣ ଏଥିଲାଗି କିଛି ଟେନସନ୍ ନେବାକେ ନା, ଆପଣକେ ମୁଇଁ ତାର ଲିଙ୍କଟା ମୁଇଁ ଆପଣକେ ଡିସ୍କ୍ରିପ୍ସନ୍ରେ ଦେଇ ଦଉଛେଁ, ଆପଣ ଦେଖିଲା ପରେ ସବୁ କିଛି କରିପାରବେ। ଇନେ ଲେଖା ହେଇଛେ ଦେଖନ୍ PRAN, ଯେନ୍ଟାକି ଆପଣ ଅଟଲ ପେନସନ୍ ଯୋଜନା କଲା ବେଲେ ଗୁଟେ ନମ୍ବର ଦିଆଯାଉଛେ, ଯେନ୍ଟାକି ଆପଣଙ୍କର ରହୁଛେ 16ଟା ନମ୍ବର ଆପଣଙ୍କର ରହୁଛେ ଆଜ୍ଞା। ସେ ନମ୍ବରଟା ଦେବେ। ସେ ନମ୍ବରଟା ଦେଇ ସାରଲା ପରେ ଇନେ ଆପଣଙ୍କର ଆଧାର କାର୍ଡ଼ ନମ୍ବର ଦେବେ। ଆଧାର ନମ୍ବର ଦେଇ ସାରଲା ପରେ ଆପଣଙ୍କର ଯେନ୍ କ୍ୟାପଚା କୋଡ଼୍ ରହୁଛେ, ଇ କ୍ୟାପଚା କୋଡ଼୍ଟା ଭରି ଦେଇକରି ସବମିଟ୍ ଅପସନ୍ରେ କ୍ଲିକ୍ କରବେ। କରିଦେଇ ସାରଲା ପରେ ଆପଣଙ୍କର ଆଧାର କାର୍ଡ଼ ସଙ୍ଗେ ଯେନ୍ ମୋବାଇଲ ନମ୍ବରଟା ଲିଙ୍କ୍ ଥିବା, ସେ ନମ୍ବରକେ ଗୁଟେ OTP ଆସବା। ସେ OTP ଦେଲା ପରେ ଆପଣଙ୍କର ସକ୍ସେସ୍ ହେଇଯିବା ଆଜ୍ଞା। ଚାଲନ୍, ଆପଣଙ୍କର ସାମ୍ନାରେ ମୁଇଁ ଟିକେ ଡେମୋ ଦେଖାଇ ଦଉଛେଁ। ଡେମୋ ଟିକେ ଦେଖିଲେ ଆପଣଙ୍କର ଡାଉଟ୍ ଟିକେ କ୍ଲିୟର ହେଇଯିବା। ଯେହେତୁ ମୁଇଁ ଆଗରୁ କରିଛେଁ, ତଥାପି ଆପଣଙ୍କୁ ଦେଖାଇ ଦଉଛେଁ କେନ୍ତା ଲେଖୁଛେ ମୋରଟା। ଦେଖିପାରୁଥିବେ, ଯେନ୍ଟାକି ମୁଇଁ ଆଗରୁ ଯେନ୍ଟାକି ଅଲରେଡ଼ି ଆଧାର ସିଡ଼ିଂଟା କରିଦେଇ ସାରିଛେଁ। "Aadhaar is already seed to your PRAN number" କହୁଛେ। ତ ଆପଣ ଯେହେତୁ ଅଟଲ ପେନସନ୍ ଯୋଜନା କରିଛନ୍, ମିନ୍ସ କି ଆପଣକେ ନିହାତି ଭାବରେ ଇ ଭଳିଆ ଆପଣକେ KYCଟେ କରବାକେ ପଡ଼ବା ଆଜ୍ଞା। ଏବେ ଆପଣଙ୍କର ପ୍ରଶ୍ନ ଉଠୁଥିବା ଯେ ଆପଣମାନେ ଇ PRAN ନମ୍ବରଟା ଆପଣ କେନ୍ତା ପାଇବେ? PRAN number ଆପଣକେ ପାଇବା ଲାଗି ହେଲେ ଆପଣଙ୍କର ଯେନ୍ ପାସବୁକ୍ ଅଛେ, ପାସବୁକ୍ ଟିକେ ଦେଖିଦିଅନ୍, ସେନେ ଲେଖା ହେଇଥିବା APY ଲେଖା ହେଇଥିବା ଆଜ୍ଞା। ମନେ ରଖନ୍, କାଣା ଲେଖା ହେଇଥିବା ନା APY ଲେଖା ହେଇଥିବା। APY contact, ଆପଣଙ୍କର ଯେନ୍ କଣ୍ଟ୍ରିବ୍ୟୁସନ୍ ଯେନ୍ କଟୁଛେ ଆପଣ ମନ୍ଥଲି ପଇସା, ସେନେ ଲେଖା ହେଇଥିବା। ଆପଣଙ୍କର 126 ହଉଛେ, ଆପଣ ବୟସ ହିସାବେ ଆପଣଙ୍କର ପଇସା କଟୁଛେ, ସେ ହିସାବେ ଆପଣଙ୍କର ଲେଖା ହେଇଥିବା ପଇସା। ତାର ତଲେ APY ଲେଖିକରି ଆପଣଙ୍କର ଯେନ୍ PRAN number ରହୁଛେ, ସେ ନମ୍ବରଟା ଆପଣଙ୍କର ରହୁଛେ ଆଜ୍ଞା। ନମ୍ବରଟା ଆପଣ କେତେଟା ରହୁଛେ? ଆପଣ ନମ୍ବରଟା ଯେନ୍ଟାକି ରହୁଛେ PRAN number, 12ଟା ନମ୍ବର ରହୁଛେ, ସେ ନମ୍ବରକେ ଆପଣ ଭରି ଦେଇକି ଆଧାର ନମ୍ବର ଦେଇକି ଆପଣକେ ନିହାତି ଭାବରେ KYC କରବାକେ ପଡ଼ବା। ଯେତ୍କି ବି ଅଟଲ ପେନସନ୍ ଯୋଜନା କରିଛନ୍ ଆଜ୍ଞା, ଆପଣ ଯେକୌଣସି ବ୍ୟାଙ୍କରେ କରିଥନ୍, ନିହାତି ଆପଣ କରବାକେ ପଡ଼ବା। ଯଦି ଆପଣ ନାଇଁ କରୁଛନ୍, ଆପଣମାନେ ଏଇ ଜାଗାରେ ଅସୁବିଧା ହେବାକେ ପଡ଼ବା ଆଜ୍ଞା। ତ ନାହେଲେ ବି ଆପଣ ନିଜେ ବି ଯଦି ନାଇଁ କରିପାରୁଛନ୍ ବୋଇଲେ ଆପଣମାନେ ବ୍ୟାଙ୍କକେ ଯାଇକରି ବି ଆଧାର ଇ-KYC କରବାଟା ବାଧ୍ୟତାମୂଳକ ଅଛେ। ତ ତେଣୁକରି ଆପଣ ନିଜର ମୋବାଇଲରେ ଯଦି କରବା ଲାଗି ଚାହୁଁଛନ୍, ଇ ଲିଙ୍କଟା ମୁଇଁ ଆପଣଙ୍କ ଡିସ୍କ୍ରିପ୍ସନ୍ରେ ଦେଇ ଦଉଛେଁ, ଆପଣମାନେ ଯାଇକରି ଆପଣ ଇ ଲିଙ୍କରେ କ୍ଲିକ୍ କରି କରି ବି ମୋବାଇଲରେ ଆରାମସେ KYC କରିପାରବେ। ଆଶା କରୁଛେଁ ଭିଡ଼ିଓଟି ଆପଣମାନକେ ନିହାତି ଭାବରେ ଭଲ ଲାଗିଥିବା। ଆପଣଙ୍କର ସୁଚିନ୍ତିତ ମତାମତ ନିହାତି ହସି ଖେଲି କରି ଜଣାଲେ ମତେ ବି ଟିକେ ଶ୍ରଦ୍ଧା ଲାଗ୍ବା ଆଜ୍ଞା।